ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର। ପହେଲା ମୁଖିଆ ଖବର। ଆମ ବସ୍ ଡ୍ରାଇଭରଙ୍କର ଦକ୍ଷତା ବଢ଼ାବାର ସହିତେ ନିୟମିତ ପ୍ରଶିକ୍ଷଣ ଲାଗି ପରିବହନ ବିଭାଗକେ ନିର୍ଦ୍ଦେଶ ଦେଲେ ମୁଖ୍ୟମନ୍ତ୍ରୀ। ବ୍ରେଲର ପ୍ରଚଲନ ବାବଦେ ସଚେତନତା ବଢ଼ାବାର ଉଦ୍ଦେଶ୍ୟେ ଆଇଜ୍ ପାଲନ କରାଯାଉଛେ ବିଶ୍ୱ ବ୍ରେଲ ଦିବସ। ସମ୍ବଲପୁର ବିର୍ସା ମୁଣ୍ଡା ପଡ଼ିଆନୁ ଆଇଜଠାନୁ ମୂଲ ହେଉଛେ ସମ୍ବଲପୁର ଲୋକ ମହୋତ୍ସବ 2026। ଆଉର୍ ରାଇଜେ ଜାରି ରହିଛେ ଶୀତ ଲହରୀ। ଘନା କୁହୁଡ଼ିକେ ନେଇକରି 12ଟା ଜିଲ୍ଲା ଲାଗି ସତର୍କ ସୂଚନା ଜାରି କଲା ପାଣିପାଗ କେନ୍ଦ୍ର। ଏଥର ପୂରା ଖବର। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆମ ବସ୍ ଡ୍ରାଇଭରମାନଙ୍କର ଦକ୍ଷତା ବୃଦ୍ଧି ଉପରେ ଜୋର ଦେବାର ସହିତେ ନିୟମିତ ପ୍ରଶିକ୍ଷଣ ଦେବାର ଲାଗି ପରିବହନ ବିଭାଗକେ ନିର୍ଦ୍ଦେଶ ଦେଇଛନ୍। ପ୍ରଶିକ୍ଷଣ ବେଲକେ ଡ୍ରାଇଭରମାନଙ୍କର ଶାରୀରିକ ଆଉ ମାନସିକ ସ୍ୱାସ୍ଥ୍ୟ ଉପରେ ଗୁରୁତ୍ୱ ଦେବାର ସହିତେ ସେମାନଙ୍କର ଭିତରେ ସମ୍ବେଦନଶୀଳ ମନୋଭାବ ଉଜାଗର କରବା ଲାଗି ପଦକ୍ଷେପ ନେବାରକେ ଶ୍ରୀ ମାଝୀ ବିଭାଗକେ ପରାମର୍ଶ ଦେଇଛନ୍। ବସ୍‌ମାନଙ୍କର ସବୁଦିନିଆ ଫିଟନେସ୍ ଯାଞ୍ଚ ସହିତେ ଦୁର୍ଘଟଣାକେ ଅଟକାବାର ଲାଗି ସମୀକ୍ଷା କରବାରକେ ପରିବହନ ବିଭାଗକେ ନିର୍ଦ୍ଦେଶ ଦିଆଯାଇଛେ। ଭୁବନେଶ୍ୱର ରୂପାଲି ଛକ୍ ପାସେ ହେଇଥିବାର ଆମ ବସ୍ ଦୁର୍ଘଟଣାଥି ଝନେ ଅଟୋ ଡ୍ରାଇଭରଙ୍କର ଜୀବନ ଯିବାର ଘଟଣାଥି ମୁଖ୍ୟମନ୍ତ୍ରୀ ଶୋକ ପ୍ରକାଶ କରବାର ସହିତେ ମୃତକଙ୍କର ପରିବାର ବର୍ଗଙ୍କର ଲାଗି 4 ଲାଖ ଟଙ୍କାର ସାହାଯ୍ୟ ଘୋଷଣା କରିଛନ୍। ବିକଶିତ ଭାରତ ରୋଜଗାର ଆଉ ଆଜୀବିକା ଗ୍ୟାରେଣ୍ଟି ମିଶନ ଗ୍ରାମୀଣ, ଭିବିଜି ରାମଜୀ ଆଇନ ଶ୍ରମିକମାନଙ୍କର ସ୍ୱାର୍ଥ ରକ୍ଷା ସାହାଯ୍ୟ କରବା ବୋଲି କେନ୍ଦ୍ର କୃଷି ଆଉ କୃଷକ କଲ୍ୟାଣ ମନ୍ତ୍ରୀ ଶିବରାଜ ସିଂ ଚୌହାନ କହିଛନ୍। ନୂଆଦିଲ୍ଲୀନ ଗୁଟେ ସାମ୍ବାଦିକ ସମ୍ମିଳନୀଥି ଶ୍ରୀ ଚୌହାନ କହିଛନ୍, ଭିବିଜି ରାମଜୀ ବିଲ୍‌ଥି ଶ୍ରମିକମାନଙ୍କର ମଜୁରୀ ବଢ଼ାବାର ସହିତେ 125 ଦିନର ନିଯୁକ୍ତିକେ ସୁନିଶ୍ଚିତ କରାଯାଇଛେ। ଆଏବା ଆର୍ଥିକ ବଛରେ ଇଥିଲାଗି 1,51,282 କୋଟି ଟଙ୍କା ଖର୍ଚ୍ଚା କରାଯିବା ଲାଗି ପ୍ରସ୍ତାବ ରଖାଯାଇଛି ବୋଲି ଶ୍ରୀ ଚୌହାନ କହିଛନ୍। बहुत बेहतर ढंग से विकसित भारत जी राम जी योजना में संरक्षित किया गया है। 100 दिन के बजाय 125 दिन रोजगार की गारंटी, बेरोजगारी भत्ते के प्रावधान को मजबूत कर दिया। मांगने पर काम नहीं तो बेरोजगारी भत्ता पुख्ता। अब विलंबित मजदूरी के भुगतान पर दंड का प्रावधान, अतिरिक्त पैसा देना पड़ेगा। मजदूरों को काम मिले, ये प्राथमिकता, लेकिन इसके साथ साथ इस विशाल धनराशि से गांव में विकास के काम हो। विकसित भारत के लिए विकसित गांव। ବିକଶିତ ଭାରତ ଜି ରାମଜୀ ଯୋଜନା ଲାଗୁ କରିକରି କେନ୍ଦ୍ର ସରକାର ଶ୍ରମ ଆଉ କୃଷି କ୍ଷେତ୍ରଥି ବୈପ୍ଳବିକ ପରିବର୍ତ୍ତନ ଆନିଛନ୍। ଗାଁ ଗହଲିର ଅର୍ଥନୀତି ଆଉ ଚାଷ କ୍ଷେତ୍ରଥି ଜୀବନ ଜୀବିକାକେ ସୁନିଶ୍ଚିତ କରାଯିବାର ସହିତେ ଶ୍ରମଜୀବୀମାନକୁ ଅଧିକା ରୋଜଗାର ଦେବାର ଲକ୍ଷ୍ୟଥି ଇ ଯୋଜନା ଲାଭଦାୟକ ହେବା ବୋଲି ସୁବର୍ଣ୍ଣପୁର ଜିଲ୍ଲା ଶଙ୍କରା ଗ୍ରାମ ପଞ୍ଚାୟତର ସରପଞ୍ଚ ଅଶୋକ ପୃଷ୍ଟି କହିଛନ୍। ଭିବିଜି ରାମଜୀ ବିଲ୍ 2025କୁ ମୁଁ ସମର୍ଥନ ଜଣାଇ ପ୍ରଧାନମନ୍ତ୍ରୀ ମୋଦିଜୀ ତଥା କେନ୍ଦ୍ର ଓ ରାଜ୍ୟ ସରକାରଙ୍କୁ ମୁଁ ଶତ ଧନ୍ୟବାଦ ଜ୍ଞାପନ କରୁଛି। 20 ବର୍ଷ ତଳ ପୁରୁଣା ମନରେଗା ଏବେ ସଠିକ ଢଙ୍ଗରେ ପୁନର୍ଗଠନ ହୋଇଛି। ବିକଶିତ ଭାରତ 2047 ପାଇଁ ଅନୁରୂପ ଏକ ଆଧୁନିକ ବୈଧାନିକରେ ପରିଣତ ହେବ। ଏଥିରେ ଶ୍ରମଜୀବୀ, କୃଷି, କୃଷକ ଓ ଜନସାଧାରଣ ସୁବିଧା ପାଇବେ। ଦୃଷ୍ଟିହୀନ ଆଉ ଆଂଶିକ ଭାବେ ଦୃଷ୍ଟିଦୋଷ ଥିବାର ଲୋକମାନଙ୍କର ଲାଗି ଯୋଗାଯୋଗର ମାଧ୍ୟମ ଭାବେ ବ୍ରେଲର ମହତ୍ତ୍ୱ ବହୁତ ଗୁରୁତ୍ୱପୂର୍ଣ୍ଣ ଆଏ। ବ୍ରେଲର ପ୍ରଚଳନ ବାବଦେ ସଚେତନତା ବଢ଼ାବାର ଲକ୍ଷ୍ୟଥି ଆଇଜ୍ ବିଶ୍ୱ ବ୍ରେଲ ଦିବସ ପାଲନ କରାଯାଇଛି। ବ୍ରେଲ ଲିପିର ଉଦ୍ଭାବକ ଲୁଇ ବ୍ରେଲଙ୍କର ଜନ୍ମଦିନକେ ସୁରତା କରବାର ଲକ୍ଷ୍ୟଥି ଫି ବଛର ଜାନୁଆରୀ 4 ତାରିଖକେ ବିଶ୍ୱ ବ୍ରେଲ ଦିବସ ଭାବେ ପାଲନ କରାଯାଉଛି। ବ୍ରେଲ ଲିପିର ଉଦ୍ଭାବକ ଲୁଇ ବ୍ରେଲ 3 ବଛର ବୟସନୁ ଗୁଟେ ଦୁର୍ଘଟଣାଥି ନିଜର ଦେଖବାର ଶକ୍ତି ହରେଇଥିଲେ। 15 ବଛର ବୟସେ ସେ ଗୁଟେ ଛଅଟା ବିନ୍ଦୁ ଥିବା ଲିପିର ଉଦ୍ଭାବନ କରିଥିଲେ। ଇ ବିପ୍ଳବାତ୍ମକ ଉଦ୍ଭାବନ ହିଁ ଆଇଜ୍ ବ୍ରେଲ ଲିପିର ନାଁଥି ପରିଚିତ ହେବାର ସହିତେ ସାରା ପୃଥିବୀନ ଦୃଷ୍ଟିହୀନମାନଙ୍କର ଲାଗି ଶିକ୍ଷାର ଆଧାର ସାଜିଛେ। ବ୍ରେଲ ଲିପି ଦୃଷ୍ଟିହୀନ ଲୋକକୁ ପଢ଼ବାର ଆଉ ଲେଖବାର ସୁଯୋଗ ଦେବାର ସହିତେ ସେମାନଙ୍କର ସାମର୍ଥ୍ୟକେ ବିକଶିତ କରବାଥି ସାହାଯ୍ୟ କରସି। 2018 ମସିହାଥି ମିଳିତ ଜାତିସଂଘ ସାଧାରଣ ସଭାଥି ଇ ଦିବସ ପାଲନ ଲାଗି ନିଷ୍ପତ୍ତି ନିଆଯାଇଥିଲା। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ସମ୍ବଲପୁର ବିର୍ସା ମୁଣ୍ଡା ପଡ଼ିଆନୁ ଆଇଜଠାନୁ ସମ୍ବଲପୁର ଲୋକ ମହୋତ୍ସବ 2026 ମୂଲ ହେଉଛେ। ଉଦ୍ଘାଟନୀ କାର୍ଯ୍ୟକ୍ରମଥି ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀ, ପଞ୍ଚାୟତ ରାଜ ମନ୍ତ୍ରୀ ରବି ନାରାୟଣ ନାୟକ ପ୍ରମୁଖ ଅତିଥି ଭାବେ ଯୋଗ ଦେବାର କାର୍ଯ୍ୟସୂଚୀ ରହିଛେ। ମହୋତ୍ସବଥି ରାଜ୍ୟ ଆଉ ରାଜ୍ୟ ବାହାରୁ ଭିନ୍ ଭିନ୍ ସାଂସ୍କୃତିକ ଦଲମାନେ ସାମିଲ ହେଇଛନ୍। ଆଇଜ୍ ସକାଲ 9 ବଜେ ସମ୍ବଲପୁରର ଅଧିଷ୍ଠାତ୍ରୀ ଦେବୀ ମା ସମଲେଶ୍ୱରୀଙ୍କର ମନ୍ଦିରନୁ ଗୁଟେ ସାଂସ୍କୃତିକ ଶୋଭାଯାତ୍ରା ବାହାରିକିରି ଗଙ୍ଗାଧର ମଣ୍ଡପ ତକ୍ ଯାଇଥିଲା। ଶୋଭାଯାତ୍ରାକେ ଜିଲ୍ଲାପାଳ ଆଉ ଜିଲ୍ଲା ସଂସ୍କୃତି ପରିଷଦ ଅଧ୍ୟକ୍ଷ ସିଦ୍ଧେଶ୍ୱର ବଳିରାମ ବୋନ୍ଦର ଆନୁଷ୍ଠାନିକ ଭାବେ ଉଦ୍ଘାଟନ କରିଥିଲେ। ଶୋଭାଯାତ୍ରାଥି ଲୋକ କଳାକାର ସହିତେ ରାଜ୍ୟ ଆଉ ରାଜ୍ୟ ବାହାରର ଭିନ୍ ଭିନ୍ ଦଲର କଳାକାରମାନେ ସାମିଲ ହେଇଥିଲେ। ଲୋକ ମହୋତ୍ସବ ଆଏବା 6 ତାରିଖ ତକ୍ ହେବାରକେ ଥିବାର ବେଲେ 7 ଆଉ 8 ତାରିଖ ଯୁବ ମହୋତ୍ସବ ହେବା। ଇତାର ସହିତ ଆଏଜ୍ ଠାନୁ 11 ତାରିଖ ତକ୍ ପଲ୍ଲୀଶ୍ରୀ ମେଳା ଆଉ ଆତ୍ମନିର୍ଭର ଭାରତ ସ୍ୱଦେଶୀ ମେଳା ଭିଲ୍ ଆୟୋଜନ କରାଯାଇଛି। ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରା ଶେଷ ହେବାର ଉତରୁ କଂସ ମହାରାଜ ପାପ କଟାବାର ଲାଗି ତାଙ୍କର ମନ୍ତ୍ରୀ ପରିଷଦଙ୍କର ସହିତ ପୁରୀ ମହୋଦଧିନ ବୁଡ଼ ପକେଇଛନ୍। ଧନୁଯାତ୍ରା ଥି କଂସ ଭୂମିକା ଥି ଅଭିନୟ କରିଥିବାର ସୁଶୀଲ ମେହେର ଅଭିନୟ ବେଲକେ ଭଗବାନ କୃଷ୍ଣ ବଳରାମଙ୍କର ପ୍ରତି କଡ଼ା ଶବ୍ଦ ବ୍ୟବହାର କରିଥିବାନୁ କ୍ଷମା ପ୍ରାର୍ଥନା କରିଛନ୍। ମୁଁ ଜଗତର ନାଥ ଜଗନ୍ନାଥ ପରମ ବ୍ରହ୍ମଙ୍କ ଠାରେ ଆଜି ପ୍ରାୟଶ୍ଚିତ କରିବାକୁ ଏଇଥିପାଇଁ ଆସିଛି କି ଦୀର୍ଘ 11 ଦିନ ଧରି ଯେଉଁ ଅପଭାଷା, ଗାଲି କରିଛି, ସାମାନ୍ୟ ବୋଲିକିରି ମୁଁ କହିଛି, ଯେଉଁ ଶବ୍ଦ ଗୁଡ଼ାକ ଲଗେଇଛି, ସେଟା ସମ୍ପୂର୍ଣ୍ଣ କଳିଯୁଗର ଗୋଟେ ରକ୍ତ ମାଂସଧାରୀ ମଣିଷ କହିବା ଅନୁଚିତ। ତେଣୁ ମୁଁ ପ୍ରାୟଶ୍ଚିତ କରିବା ପାଇଁ ଏଠାକୁ ଆସିଛି। ଧନ୍ୟ। ଶ୍ରୀ ମେହେର ଗୋବର୍ଦ୍ଧନ ପୀଠନ ଜଗତଗୁରୁ ଶଙ୍କରାଚାର୍ଯ୍ୟଙ୍କୁ ଭେଟିକରି ଆଶୀର୍ବାଦ ଭିକ୍ଷା କରିଥିବାର ଆମର ସମ୍ବାଦଦାତା କହିଛନ୍। ସାହିତ୍ୟ ସଂସ୍କୃତି ଅନୁଷ୍ଠାନ ମହୁରୀର 18 ନମ୍ବର ମହୋତ୍ସବ ସୁବର୍ଣ୍ଣପୁର ଜିଲ୍ଲା ସଂସ୍କୃତି ଭବନନ ହେଇଯାଇଛେ। ସମାରୋହ ଥି ସମ୍ବଲପୁର ବିଶ୍ୱବିଦ୍ୟାଲୟର କୁଳପତି ପ୍ରଫେସର ବିଧୁଭୂଷଣ ମିଶ୍ର, ପ୍ରଫେସର ନାରାୟଣ ପଣ୍ଡା ପ୍ରମୁଖ ଯୋଗ ଦେଇକରି ସାହିତ୍ୟ ସଂସ୍କୃତି ସମାଜର ଗତିକେ ଶୃଙ୍ଖଳିତ କରସି ବୋଲି କହିଛନ୍। ସୁବର୍ଣ୍ଣପୁର ଜିଲ୍ଲାପାଳ ଡକ୍ଟର ନୃପରାଜ ସାହୁ ଆଉ କବି ଡକ୍ଟର ପ୍ରୀତିଧାରା ସାମଲଙ୍କୁ ଇ ବଛରର ମହୁରୀ ସମ୍ମାନ ଦିଆଯାଇଥିଲା। ବୌଦ୍ଧ ମାଏଟ୍ ହେଉଛେ କଳା, ସାହିତ୍ୟ, ସଂସ୍କୃତିର ମାଟି। ମହୋତ୍ସବ ଜରିଏ କଳା ସଂସ୍କୃତି ବଞ୍ଚି ରହେବା ବୋଲି ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀ କହିଛନ୍। ବୌଦ୍ଧ କଚେରୀ ପଡ଼ିଆନ ଚାଲିଥିବାର ବୌଦ୍ଧ ମହୋତ୍ସବ ଆଉ ପଲ୍ଲୀଶ୍ରୀ ମେଳାର 2 ନମ୍ବର ସଞ୍ଝେ ମନ୍ତ୍ରୀ ଶ୍ରୀ ପୂଜାରୀ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ବୌଦ୍ଧ ଜିଲ୍ଲାର ଐତିହ୍ୟ ଗାରିମା ଉପରେ ଜୋର ଦେବାର ସହିତ ସରକାରଙ୍କର ଭିନ୍ ଭିନ୍ ଯୋଜନା ଉପରେ ଜନେଇଛନ୍। କାର୍ଯ୍ୟକ୍ରମ ଥି ସମବାୟ, ହସ୍ତତନ୍ତ, ବୟନ ଶିଳ୍ପ ମନ୍ତ୍ରୀ ପ୍ରଦୀପ ବଳସାମନ୍ତ ଭିଲ୍ ଉପସ୍ଥିତ ଥିଲେ। ରାଜ୍ୟ ମହିଳା ଆଉ ଶିଶୁ ବିକାଶ ବିଭାଗ ତରଫୁ ପୋଷଣ ଅଭିଯାନ ଅଧୀନ ଥି ଜାନୁଆରୀ 1 ନୁ 25 ତାରିଖ ତକ୍ 2 ନମ୍ବର ଖେପ୍ ଓଜନ ଉତ୍ସବର ଆୟୋଜନ କରାଯାଉଛି। ରାଜ୍ୟର ସବୁ ଅଙ୍ଗନବାଡି କେନ୍ଦ୍ରମାନକେ ଭିନ୍ ଭିନ୍ ବିଭାଗର ସହଯୋଗ ଥି ଇତାର ଆୟୋଜନ କରାଯାଇଛି। ପାଖେ ଥିବାର ଅଙ୍ଗନବାଡି କେନ୍ଦ୍ରମାନକେ 6 ବଛରନୁ କମ୍ ବୟସର ଛୁଆମାନଙ୍କର ଓଜନ ଆଉ ଉଚ୍ଚତା ମାପ କରବାରକେ ଲୁକୁ ବିଭାଗ ତରଫୁ ଅନୁରୋଧ କରାଯାଇଛି। ବୌଦ୍ଧ ଜିଲ୍ଲାପାଳଙ୍କର ସଦ୍ଭାବନା ସଭାଗୃହନ ବୌଦ୍ଧ ଇତିହାସ ଥି ଅସ୍ମିତା ବାବଦେ ଗୁଟେ ଆଲୋଚନା ଚକ୍ର ହେଇଯାଇଛି। କାର୍ଯ୍ୟକ୍ରମକେ ଜିଲ୍ଲାପାଳ ବିଭୂତି ଭୂଷଣ ନାୟକ ଉଦ୍ଘାଟନ କରିଥିଲେ। ବୌଦ୍ଧ ଜିଲ୍ଲା ଗଠନର 32 ବଛର ପୂରା ହେଇଥିଲେ ଭିଲ୍ ଜିଲ୍ଲାର ଇତିହାସ ଏତକା ମାତ୍ରା ଥି ଲୋକମାନଙ୍କର ନଜରକେ ନାଇଁ ଆସିପାରି। ସିଆଡ଼େ ଗଲା ବଛର ଏସିଆ ମହାଦେଶର ତତଲା ସହର ଭାବେ ବୌଦ୍ଧ 2 ନମ୍ବରନ ଥିବାନୁ ଚିନ୍ତାର ବିଷୟ ଆଏ ବୋଲି କାର୍ଯ୍ୟକ୍ରମ ଥି ଜିଲ୍ଲାର ବୁଦ୍ଧିଜୀବୀ ଆଉ ପରିବେଶବିତ୍‌ମାନେ ଆଲୋଚନା କରିଥିଲେ। ନୂଆପଡ଼ା ଜିଲ୍ଲା ଖଡ଼ିଆଲ ରାଜା ଜିତାମିତ୍ର ପ୍ରସାଦ ସିଂଦେଓଙ୍କର 80 ବଛର ବୟସେ ଆଏଜ୍ ପରଲୋକ ହେଇଯାଇଛି। ଓଡ଼ିଶାର ପହେଲା ସାହିତ୍ୟ ସମିତି ଖଡ଼ିଆଲ ସାହିତ୍ୟ ସମିତିର ସେ ସ୍ଥାୟୀ ସଭାପତି ଥିଲେ। ଆଏବାକାଲି ସକାଲର 9 ବଜେ ଯୁବରାଜ ଦେବଦେବ ସିଂଦେଓ ରାଜ୍ୟାଭିଷେକ କରିଥିବାର ସହିତେ ରାଜାଙ୍କର ଆଦେଶ ଦେବାର ଉତରୁ ଶେଷକୃତ୍ୟ ସମ୍ପନ୍ନ ହେବା ବୋଲି ଜଣାପଡ଼ିଛି। ସମ୍ବଲପୁର ଧନୁପାଲି ଥାନା ନକ୍ସାପାଲି ନୂଆ ଫ୍ଲାଏଓଭର ପାସେ ଗୁଟେ ସଡ଼କ ଦୁର୍ଘଟଣା ଥି ତିନ୍ ଜଣଙ୍କର ଜୀବନ ଯାଇଛି। ଗୁଟେ ଫ୍ଲାଏ ଆସ୍ ବୁଝେଇ ଟ୍ରକ୍‌କେ ଗୁଟେ କାର୍ ପଛାଡୁ ଧକ୍କା ଦେବାନୁ ଦୁର୍ଘଟଣା ଘଟିଥିଲା। ଦୁର୍ଘଟଣା ଜାଗା ଥି ଦୁଇ ଜଣଙ୍କର ଜୀବନ ଯାଇଥିବାର ବେଲେ ଆଉ ଜଣଙ୍କର ଚିକିତ୍ସାଧୀନ ଅବସ୍ଥା ଥି ମୃତ୍ୟୁ ହେଇଛି। ହକି ଇଣ୍ଡିଆ ଲିଗ୍‌ର 7 ନମ୍ବର ସଂସ୍କରଣ ଗଲା କାଲିନୁ ମୂଲ ହେଇଛେ। ଆଏଜ୍ ମହିଳା ବର୍ଗ ଥି ରାଞ୍ଚି ବେଙ୍ଗଲ ଟାଇଗର୍ସ ରାଞ୍ଚି ରୟାଲ୍ସକେ 1-0 ଗୋଲ ଥି ହରେଇଛେ। ସିଆଡ଼େ ପୁରୁଷ ବର୍ଗ ଥି ରାଞ୍ଚି ବେଙ୍ଗଲ ଟାଇଗର୍ସ ଜେଏସଡବ୍ଲ୍ୟୁ ସୁରମା ହକି କ୍ଲବକେ 3-1 ଗୋଲ ଥି ହରେଇଛେ। ଚେନ୍ନାଇନ କଳିଙ୍ଗ ଲାନ୍ସର୍ସ ଆଉ ରାଞ୍ଚି ରୟାଲ୍ସ ଭିତରେ ଆଉ କିଛି ସମୟ ଉତରୁ ମ୍ୟାଚ୍ ମୂଲ ହେବା। ଆଏବା 26 ତାରିଖ ତକ୍ ହେବାରକେ ଥିବାର ଇ ପ୍ରତିଯୋଗିତା ଭୁବନେଶ୍ୱର, ରାଞ୍ଚି ଆଉ ଚେନ୍ନାଇନ ହେବା। 3 ନମ୍ବର ଆଉ ଶେଷ ଖେପେ ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମନ ଇ ମାସର 17 ନୁ 26 ତାରିଖ ତକ୍ ମ୍ୟାଚ୍ ଖେଲାଯିବା। ପାଣିପାଗ। ରାଏଜେ ଶୀତ ଲହରୀ ଜାରି ରହିଛେ। ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଆଏବା 2 ଦିନ ଭିତରେ ରାଏଜେ ତାପମାତ୍ରା ଥି 3 ଡିଗ୍ରୀ ତକ୍ ବଢ଼ିପାରେ। ତାର ଉତରୁ ରାତିର ତାପମାତ୍ରା 4 ଡିଗ୍ରୀ ତକ୍ କମବାର ସମ୍ଭାବନା ଅଛେ। ଆଏବା 24 ଘଣ୍ଟା ଭିତରେ ଘନା କୁହୁଡ଼ିକେ ନେଇକରି ସୁନ୍ଦରଗଡ଼ ସହିତ 12ଟା ଜିଲ୍ଲାକେ ସତର୍କ ସୂଚନା ଜାରି କରାହେଇଛେ। ଶେଷେ ମୁଖିଆ ଖବର ଫେର୍ ଘାଏ। ଆମ ବସ୍ ଡ୍ରାଇଭରଙ୍କର ଦକ୍ଷତା ବଢ଼ାବାର ସହିତ ନିୟମିତ ପ୍ରଶିକ୍ଷଣ ଲାଗି ପରିବହନ ବିଭାଗକେ ନିର୍ଦ୍ଦେଶ ଦେଲେ ମୁଖ୍ୟମନ୍ତ୍ରୀ। ବ୍ରେଲର ପ୍ରଚଳନ ବାବଦେ ସଚେତନତା ବଢ଼ାବାର ଉଦ୍ଦେଶ୍ୟେ ଆଏଜ୍ ପାଳନ କରାଯାଉଛେ ବିଶ୍ୱ ବ୍ରେଲ ଦିବସ। ସମ୍ବଲପୁରର ବିର୍ସା ମୁଣ୍ଡା ପଡ଼ିଆନୁ ଆଏଜଠାନୁ ମୂଲ ହେଉଛେ ସମ୍ବଲପୁର ଲୋକ ମହୋତ୍ସବ 2026। ଆଉର୍ ରାଏଜେ ଜାରି ରହିଛେ ଶୀତ ଲହରୀ। ଘନା କୁହୁଡ଼ିକେ ନେଇକରି 12ଟା ଜିଲ୍ଲା ଲାଗି ସତର୍କ ସୂଚନା ଜାରି କଲା ପାଣିପାଗ କେନ୍ଦ୍ର। ଆଜର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।